ତ ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆଉ ଏଖେନ୍ ସକାଲର ଟାଇମ୍ ଆଏ, ଆଉ ମୁଇଁ କାହିଁ ଯାଉଛେଁ ଆପଣମାନେ ଜାନିଛନ୍, ମୁଇଁ ଯାଉଛେଁ ଆମର୍ ଘରକେ। ତ ଏଖେନ୍ ମୁଇଁ ଷ୍ଟେସନରେ ଅଛେଁ, ଯେନ୍ଟାକି ଷ୍ଟେସନର ନାଁ ଆଏ ଝାରସୁଗୁଡ଼ା ଷ୍ଟେସନ। ତ ଦେଖିପାରୁଥିବେ ସାଙ୍ଗମାନେ, ମୁଇଁ ଦେଖେଇ ଦଉଛେଁ ସବୁଆଡ଼େ। ଆଉ ମୋର୍ ଟ୍ରେନ୍ ଏଖେନ୍ ଆସବାର୍ ଲାଗି ଟିକେ ଟାଇମ୍ ଅଛେ ବେଲେ ମୁଇଁ ୱେଟ୍ କରିଛେଁ। ଆଉ ମୁଇଁ ଇଟା ଏକଲା ଯାଉଛେଁ, ଇଟା ଫାର୍ଷ୍ଟ ଟାଇମ୍ ଆଏ, ଯେନ୍ଟାକି ମୁଇଁ କେବେ ନି ଯାଏ। ତ ମୋର୍ ଭିଡ଼ିଓ ଥି କଣ୍ଟିନ୍ୟୁ ବନି ରହୁନ୍ ଆଉ ଆଗକେ ମୁଇଁ ଦେଖଉଛେଁ। ତ ସାଙ୍ଗମାନେ, ଇଟା ମୋର୍ ଫାର୍ଷ୍ଟ ଟ୍ରେନ୍ ଥି ପହେଲା ସଫର୍ ଥିଲା, ଯେନ୍ଟାକି ମୁଇଁ ଏକଲା ସଫର୍ କରୁଥିଲି। ଆଉ ଆଗରେ ମୋର୍ ହଜବେଣ୍ଡ ଯାଉଛନ୍ ସାମାନ ଧରିକିରି, ଆଉ ଚାଲ୍ ଜଲ୍ଦି କହୁଥିଲେ। ଆଉ ଟ୍ରେନ୍ର ଟାଇମ୍ ବି ହେଇଯାଇଥିଲା ସାଙ୍ଗମାନେ। ଆଉ ଇଆଡ଼େ ମୁଇଁ ତ ଡର୍ନେ ମୁଇଁ ଭାବୁଥିଲି କେନ୍ତା ଯିବି ବୋଲିକିରି, ବାକି ମୋର୍ ହଜବେଣ୍ଡ କହୁଥିଲେ, "କିଛି ନି ହୁଏ, ତୁଇ କେବେ ଏନ୍ତା ଡରୁଥିବୁ ବେଲେ କେବେ ସଫର୍ କରି ନି ପାରବୁ" କହୁଥିଲେ। ତାରପରେ ଇଆଡ଼େ ମୋର୍ ଟ୍ରେନ୍ ବି ଆସିଯିସି ପୁରା ଜଲ୍ଦି, ବେଲେ ଆମର୍ ବଗି ଲାଗି ମତେ ଯିବାର୍ ପଡ଼୍ସି। ତାପରେ ମୋର୍ ବଗି ମିଲିଯିସି ଆଉ ସିଟ୍ ନମ୍ବର ବି, ମୁଇଁ ହେତି ଯାଇକିରି ବସିଯିସି। ଆଉ ହଜବେଣ୍ଡ ମତେ ଛାଡ଼ିକିରି ପଲାସନ୍, ଆଉ ଇଆଡ଼େ ଟ୍ରେନ୍ ବି ଛାଡ଼ି ଦେଇଛେ ସାଙ୍ଗମାନେ। ଆଉ କହେଲେ କି ଡରବୁନି ବିଲକୁଲ, କିଛି ନାଇଁ ହୁଏ, ଥରେ ଦୁଇଥର ଏନ୍ତା ସଫର୍ କରବୁ ବେଲେ ଯାଇକିରି ଜାନବୁ, ନାଇଁ ହେଲେ କେନ୍ତା ଜାନବୁ? ସବୁଦିନ ମୁଇଁ ତତେ ନେଇକିରି ଗଲେ ତୁଇ ଭକୁଆ ଲେଖେ ଥିବୁ କହିକିରି। ତ ସେଟା ବି ଭଲ୍ କଥା କହେଲେ। ତ ମୁଇଁ ଇଟା ପହଞ୍ଚିଗଲି ସାଙ୍ଗମାନେ ଆମର୍ ଗାଁକେ, ଯେନ୍ଟାକି ଆମର୍ ଗାଁର ନାଁ ଏ ନୂଆଗାଁ, ଆଉ ଇଟା ନୂଆଗାଁ ଷ୍ଟେସନ୍ ଆଏ। ଆଉ ମତେ ନେବାର୍ ଲାଗି ମୋର୍ ଭାଇ ଆସୁଛେ, କାଏଁଥିର୍ ଲାଗି ମୁଇଁ ତାକେ ଫୋନ୍ କରିଥିଲି କି ମତେ ନେବାର୍ ଆସ୍ ବୋଲିକିରି। ଆଉ ଟିକେ ଦୂର୍ ଅଛେ, ଦୂର୍ କହିଲେ 1 କିଲୋମିଟର ହେବା ଷ୍ଟେସନ୍ନୁ ଆମର୍ ଘର୍। ଆଉ ବହୁତଟେ ଖରା ବି ହଉଥାଏ, ଆଉ ଇଆଡ଼େ ଟ୍ରେନ୍ ଆମର୍ ଛାଡ଼ି ଦେଇଥାଏ, ଆଉ ଏତେ ଖରାନୁ ଇଆଡ଼େ ମୁଇଁ ବେଗ୍ ବୁହିଛେଁ ବେଲେ ମୁଇଁ ଆଉ ପୁରା ଝାଲ୍ ନାଲ୍ ହେଇଯାଉଥାଏ, ଆଉ ମତେ ମୁଡ଼୍ ବି ଟିକେ ଟିକେ ଦୁଖଉଥିଲା। ବେଲେ ମୁଇଁ ଯିସିଁ କହିକିରି ତାପରେ ଆଉ ଥରେ ଫୋନ୍ କଲି ମୋର୍ ଭାଇକେ, ବେଲେ ସେ ଜଲ୍ଦି ପଲେଇ ଆଏଲା। ଆଉ ଷ୍ଟେସନ୍ ଥି ଥିଲା, ବାକି ସେ ଆସୁଥିଲା, ବାକି ମତେ ଟିକେ ଦୂର୍ ତ ଯାଇ ଲାଗ୍ବା, କାଏଁଥିର୍ ଲାଗି ମୋର୍ ବଗି ଟିକେ ଦୂର୍ ନି ଥିଲା। ତ ଇଟା ମୁଇଁ ସିଢ଼ି ଚଢ଼ୁଥିଲି, କାଏଁଥିର୍ ଲାଗି ମୋର୍ ଟ୍ରେନ୍ 2 ନମ୍ବର ପ୍ଲାଟଫର୍ମ ନି ଥିଲା, ବେଲେ ତାକେ କ୍ରସ୍ କରିକିରି ତ ମତେ ଯିବାର୍ ହିଁ ପଡ଼ବା। ବେଲେ ଇଟା ମୁଇଁ ଯିସିଁ। ଆଉ ଦେଖିପାରୁଥିବେ, ଇଟା ଆମର୍ ନୂଆଗାଁ ଷ୍ଟେସନ୍ର ଭ୍ୟୁ ଆଏ, ଆଉ ଦେଖବାର୍ ଲାଗି ବହୁତ ଭଲ୍ ଲାଗୁଛେ। ଆଗେ ବହୁତ ଛୋଟ୍ଟେ ଷ୍ଟେସନ୍ ଥିଲା ସାଙ୍ଗମାନେ, ବାକି ଏଖେନ୍ ଆମର୍ ନୂଆଗାଁ ବହୁତ ଗ୍ରୋ କରିଯାଇଛେ ଆଉ ବହୁତ ଭଲ୍ ଷ୍ଟେସନ୍ ବି ବନିଯାଇଛେ। ତାରପରେ ଇଆଡ଼େ ମୋର୍ ଭାଇ ବି ପଲେଇ ଆଏଲା, ବେଲେ ମତେ ଦେଖିକିରି ଖୁସ୍ ଲାଗିଗଲା, ଯା ହଉ ପଲେଇ ଆଏଲା। ଆଉ ମୋର୍ ସାମାନ ପତର୍କେ ଧରଲା ଆଉ ପୁରା ଆଗେ ଆଗେ ଫଟାଫଟ୍ ଫଟାଫଟ୍ ଗଲା। ତାରଟା ଧୀରେ ଧୀରେ ନୁହେଁ, ତାରଟା ବହୁତ ସ୍ପିଡ୍ ଆଏ। ସେ ଯେନ୍ କାମ୍ କରବା ପୁରା ଜଲ୍ଦି ଜଲ୍ଦି କରବା। ତ ଇଟା ଆମର୍ ନୂଆଗାଁର ପ୍ଲାଟଫର୍ମ ଆଏ, ଦେଖିପାରୁଥିବେ ଇନେ ଲେଖା ହେଇଛେ ବଡ଼େ ବଡ଼େ ନୂଆଗାଁ ବୋଲିକିରି। ଆଉ ଇଆଡ଼େ ଟେମ୍ପୁ ଫେମ୍ପୁ ସବୁ ଛିଡ଼ା ହେସି ସାଙ୍ଗମାନେ। ତ ଚଲ, ମୁଇଁ ଘର୍ ପହଞ୍ଚିକିରି ଆପଣମାନଙ୍କର୍ ସାଙ୍ଗେ କଥା ହଉଛେଁ। ମାନେ ଆଉ ଏଖେନ୍ ମୁଇଁ ଘର୍ ପହଞ୍ଚି ଯାଇଛେଁ। ଆଉ ମୁଇଁ ପହଞ୍ଚିଲା ପରେ କିନି ଟିକେ ଥକି ଯାଇଥିଲି ବେଲେ ଆଉ ମୁଇଁ ଭିଡ଼ିଓ ବନେଇ ନି ପାରଲି। ବାକି ଏଖେନ୍ ମୁଇଁ ସନ୍ଧ୍ୟା କହେଲେ ଏଖେନ୍ 4 ବାଜୁଛେ, ଦେଖିପାରୁଥିବେ। ଆଉ ଆମର୍ ଆଡ଼େ ବହୁତଟେ ଖରା ବି ଅଛେ ସାଙ୍ଗମାନେ। ଆଉ ମୁଇଁ ଟିକେ ଆମର୍ ଗଛ୍ ଗୁରା ଥି ପାଏନ୍ ଦେଇଦେବି କହୁଛେଁ, କାଏଁଥିର୍ ଲାଗି ଦେଖିପାରୁଥିବେ ଆମର୍ ଫୁଲ୍ ଗଛ୍ ଗୁରା ସବୁ ପୁରା ଶୁଖି ଯାଇଛେ। ବେଲେ ଫାର୍ଷ୍ଟ ମୁଇଁ ସେ ସବୁକେ ପାଏନ୍ ଦେଇଦେସି, ମତେ ଭଲ୍ ନି ଲାଗ୍ବା, ଟିକେ ଶୁଖଲା ଶୁଖଲା ଦିଶୁଛେ। ବେଲେ ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ରହନ୍, ମୁଇଁ ପାଏନ୍ ଦେଇଦେସି। ସବୁନେ ପୁରା ପାଏନ୍ ରଖିଥିସୁଁ, ଆଉ ମୁଇଁ ପାଏନ୍ ଗୁରାକେ ନେଇକିରି ଟିକେ ଗଛ୍ ଗୁରା ଥି ଦେଇଦେଲେ ଭଲ୍ ହେବା କହୁଛେଁ। କାହାକେ କାହାକେ ଏନ୍ତା ଫୁଲ୍ ଗଛ୍ ପସନ୍ଦ ଆଏ ସାଙ୍ଗମାନେ, ନିହାତି ବତାବେ। ବାକି ଆମର୍ ଘରେ ତ ବହୁତ ସାରା ଫୁଲ୍ ଗଛ୍ ଅଛେ। ଆଉ ସବୁକେ ଏଖେନ୍ ଖରା ଦିନେ ଆଉ ପାଏନ୍ ତ ଦେବାର୍ ପଡ଼୍ସି। ଆଉ ଇଆଡ଼େ ମଲି ଫୁଲ୍ ବି ହେଇଛେ। ତ ଫୁଲ୍ର ଗଜରା ବନାଲେ ବହୁତ ଭଲ୍ ଲାଗ୍ସି ସାଙ୍ଗମାନେ। ଆଉ ଇଆଡ଼େ ଗୁଲାପ ଫୁଲ୍ ଗଛ୍ ଗୁରା ଅଛେ, ସବୁଥି ପାଏନ୍ ମୁଇଁ ଟିକେ ଟିକେ ଦେଇ ଦଉଛେଁ। ତ ଏଖେନ୍ ଲାଗି ଏତ୍କି ହିଁ, ଦେଖା ହଉଛେ ଆଉ ଟିକେ ଆଉ ଗୁଟେ ଭିଡ଼ିଓ ଥି, ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ରହନ୍ତୁ। ସାଙ୍ଗମାନେ, ତ ମୁଇଁ ଏଖେନ୍ ଆମର୍ ଛତ୍ ନେ ଅଛେଁ, ଆଉ ମୁଇଁ ଆମର୍ ଛତ୍ ନୁ ଆମର୍ ଗାଁର ନଜାରା ଦେଖଉଛେଁ, କେନ୍ତା ଦେଖାଯିସି ସେଟା ବୋଲିକିରି। ତ ଚଲ ଦେଖମା ହେଁ। ତ ଦେଖିପାରୁଥିବେ ସାଙ୍ଗମାନେ, ଇଟା ଆମର୍ ଗାଁର ନଜାରା ଆଏ, ଯେନ୍ଟା କି ଇଟା ସନ୍ଧ୍ୟା ବେଲର୍ ସମୟ ଆଏ। ଆଉ ସନ୍ଧ୍ୟା ବେଲେ ଇଟା 5, 5:30 ହଉଛେ, ବାକି ଦେଖିପାରୁଥିବେ କେତେ ସୁନ୍ଦର ନଜାରା, ପୁରା ଛୋଟ ଗଛ୍ ଗରା ଅଛେ। ଆଉ ଗାଁର ମାହୋଲ ତ ଆପଣମାନେ ଜାଣିପାରୁଥିବେ କେତେ ସୁନ୍ଦର ଦେଖାଯିସି। ତ ଦେଖିପାରୁଥିବେ ଆମର୍ ଛତ୍ ଉପରୁ ଭ୍ୟୁ କେନ୍ତା ଦେଖାଯାଉଛେ, ପୁରା ଶାଗୁଆ ଶାଗୁଆ ଆଉ ବହୁତ ଭଲ୍ ଲାଗୁଛେ। ତ କାହାକେ କାହାକେ ଏନ୍ତା ଗାଁର ମାହୋଲ ଭଲ୍ ଲାଗ୍ସି ସାଙ୍ଗମାନେ, ମତେ କମେଣ୍ଟ ଥି ବତାବେ। ଆଉ ଭଲ୍ ଲାଗଲେ ଗୁଟେ ଲାଇକ୍, କମେଣ୍ଟ ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ସାଙ୍ଗମାନେ। ତ ଆଜି ଲାଗି ଏତ୍କି ହିଁ, ଦେଖା ହେମା ଆଉ ଗୁଟେ ଭିଡ଼ିଓନେ। ତ ଏଖେନ୍ ଲାଗି ଟାଟା, ବାଏ ବାଏ।